ହ୍ୟାଲୋ ୟୁଟ୍ୟୁବ୍ ଫ୍ୟାମିଲି, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ। ମୁଇଁ ବି ଭଲସେ ଅଛେଁ। ବିହାଘର୍ ଲାଗି ଇଟା ତନାଘନା ଚାଲିଛେ, ଆଉ ମୁଇଁ ଇନ ବସିକିନା ଦାଲ୍ ଭାଜୁଛେଁ, କାହିଁକିନା ବିହାଘର୍ ଲାଗି ଦାଲ୍ ଦରକାର୍ ଅଛେ। ଦାଲ୍ ମାନେ ଯେତେ ରେଟ୍ ହେଇଛେ ନା, ତ କାନ୍ଦୁଲ୍ ଯେନ୍ଟା ନୂଆ କାନ୍ଦୁଲ୍ ହେଟା, ହେଥିର୍ ଲାଗି ଦାଲ୍ କରିଦଉଛେଁ, ତାକି ସବୁ ଏକା ସାଙ୍ଗେ ଭାଜି ଦେମି ବୋଇଲେ ବିହାଘର୍ ଦିନ ଯେନ୍ କୁନୁଆ ମାନେ ବି ଆସବେ, ଟିକେ ଅସୁବିଧା ନାଇଁ ହୁଏନ। ଆଗକେ ବି ବହୁତଟେ କାମ୍ ଅଛେ, ହେଥିର୍ ଲାଗି ଏକା ସାଙ୍ଗେ କରିକିନା ଇଟା ହାଣି ବସେଇ କରି ଏକା ଗୁଟେ ସାଙ୍ଗେ ଭାଜି ଦଉଛେଁ ନ। ଆଉ ନିଆଁରେ ଭାରି କଷ୍ଟ ଭାଜବାଟା। ଫାଇନାଲି ଆମର୍ ଘର୍ ମାଟି ସରାବାଟା ସରିଗଲା। ଆଉ ଛେଲ୍ ମାନେ ଯେନ୍ଟା ଥିଲେ, ସେମାନେ ଛେଲ୍ ମାନକେ ସବୁ ଆଜି ଗୁରୁବାର ତ ଗୁରୁବାର ବଜାରେ ମୁଇଁ ବିକିଦେଲି ଆଜି। ବଡ଼ାଟେ ଦୁଃଖ ଲାଗୁଛେ ମତେ, ଛେଲ୍ ମାନେ ଥିଲେ ଯେ ଇନ ରହୁଥିଲେ। ଆଉ ଦେଖୁଛନ୍, ସେମାନେ ଗଲାକେ ମାଟ୍ କାଞ୍ଜିଟା ସରେଇଛନ୍, କାଇନା ବୋଲେ ଆଗକେ କାମ୍ ବି ଅଛେ ବୋଲିକରି। ସବୁ ମାଟ୍ କାଞ୍ଜି ସରାବା ଦେଖୁଛନ୍, ପିଢ଼ା ବି ସରେଇଛନ୍। ଦେଖୁଛନ୍, ମାଟି ଫାଟି ଫାଟି ଗଲାନ, ଖରା ବି ହେନ୍ତା ହଉଛେ ବୋଇଲେ। ସେଟା ଦେଖୁଛନ୍, ଦି ଜଣ ଲାଗି ପଡ଼ିଛନ୍, ଚୁଲ୍ ଚୁଲାନୁ ସବୁ ସରଉଛନ୍। ଛେଲ୍ ମନ୍ ଥିଲେ ଯେ ମାଡ଼ି ଖୁନ୍ଦି ବି ଟିକେ ଦଉଥିଲେ, ଏବେ ତ ଆଉ କାଣା ହେବା। ବଢ଼ିଆ ନାଇଁ, ଦୁଃଖ ଲାଗୁଛେ। ଆଉ ଗୁଟେ ଖରା ଯେତେ ହଉଥାଉଛେ, ଦେଖ ଉତ୍ପାତ, ବାପେ ପୁହେ ଯାକ ଦେଖ। ଟିକେ ନ ଖରା ହେଲାନି କି ନି, କୁଲର ସଜାବା ଚାଲିଛେ। ବାବୁ, ତୁଇ କାଣା କରୁଛୁ ସବୁ ଧନ? ଖରା ନେ ରେ ପୁଅ ଖେଲୁଛୁ। ମୋର୍ ଦିଦିର ଛେଲ୍ ରହିଯାଇଛେ ବଟେ ନ, ଏଇଟା ଆମର୍ କାକି ଘରଟା ମାନେ ଏଇଟା ରହିଯାଇଛେ। ଆମରଟା ଆଜି ବିକି ଦେଲୁ। ଦୁଇ ଜଣ ସିଆଡ଼କେ ଶୁଇଛନ୍। ଏଇଟା ମୋର୍ ଦିଦିରଟା, ମୋରଟା ଯେନ୍ଟା ଥିଲା ମୁଇଁ ଆଜି ବିକି, କାଇଁ ବୋଲେ ଚରାବାକେ ବେଶୀ କଷ୍ଟ ହଉଥିଲା, ମୋର୍ ଭାଇ ବି ଚରେଇ ଦଉଥିଲା ତ। ସବୁ ନେଇକରି ଆସିଥିଲି, ଏଇଟା ଭାଜି ଶାଗ୍, ଏଇଟା କୋବି, ଆଲୁ, ବାଇଗଣ, କାଣା ସବୁ। ବସେଇଛେଁ ଭାଜି ଶାଗ୍। ବଜାରରୁ ଆସଲି ଆଉ ଭାଜି ଶାଗ୍ ରାନ୍ଧୁଛେଁ। ବାବୁ, କାଁ କରୁଛୁ? ଛେଲ୍ ମାନକେ ବିକି ଦେଇକିନା ପଲେଇ ଆସଲି। ମୁଇଁ ତ ନେଇ ଯାଇଥି, ହଜବେଣ୍ଡ ଯାଇଥିଲେ। ବାକି ଯେନ୍ ଛେଲ୍ ଛୁଆଟା ଥିଲା ନା, ଛୋଟ୍ ଥିଲା, ମୁଇଁ ତାକେ ଆଣିଥିଲି। ଆଉ ତାର୍ ଛୁଆମାନେ ବି ଦେଇଥିଲା, ସେ ଛୁଆ ତିନିଟା କି ଚାରିଟା ଖରାପ ହେଇଗଲେ। ଫେର୍ ଏ ଦୁଇଟା ଯେନ୍ଟା ରହେଲା ନା, ସେ ଦୁଇଟାକେ ବହୁତ ଯତ୍ନ କରାହେଲା ପରେ ଦୁଇଟା ଯାକି ବଢ଼ିଆ ମାନେ ବଢ଼ିଥିଲେ ନା, ସେମାନକେ ବିକିଦେନୁ। ଘରେ ବି ଯେନ୍ କୁକୁଡ଼ାଟେ କରାହେସି ନା, ସେ କୁକୁଡ଼ାକେ ଆମେ ଘରେ ବି ଯେନ୍ କୁକୁଡ଼ା ହେସି ନା, ଦେଶୀ କୁକୁଡ଼ା କାଟିକିନା ଖୁଆ ବୋଇଲେ ବି ଟିକେ ମୁଇଁ ମନା କରସି, କାହିଁକିନା ଘରେ ପୁଷଲା କୁକୁଡ଼ା ମତେ ଭଲ୍ ନାଇଁ ଲାଗେ, ଦୁଃଖ ଲାଗ୍ସି। ନେଇ ଏକା ଖାଏ ମୁଇଁ ଟିକେ। ହଁ, ବଏଲର୍ ଖାଇଲେ ଖାଇମି, ନାଇଁ ହେଲେ ଟିକେ ଦେଶୀ କୁକୁଡ଼ା ଟିକେ ମତେ ଲାଗ୍ସି। ତ ସେ ତ ଛେଳି ଏକା, ଛେଲ୍ ମାଂସ ତ ମୁଇଁ ନେଇ ବି ଖାଏ, ବାକି ସେଟା ତିନ୍ ପଟ୍ ଟିକେ ବଢ଼ିଆ ବି ହେଇଥିଲେ। ଆଉ ଛେଲ୍ ଯେନ୍ତା ଆସ୍ବା ନା ଚରି କରି, ବାବୁକେ ବାନ୍ଧି ଯା କଲେ ସେ ଗାଧୁଥିବା, ଯାହା କରୁଥିବା, ସାଙ୍ଗେ ସାଙ୍ଗେ ଯାଇକିନା ସେ ଛେଲ୍କେ ଡାଲ୍ ଖୁଆବାଟା ଜାଣୁଥିଲା, ତାକେ ବାନ୍ଧିମି ବୋଲି କରି ଯାଉଥିଲା। ଆଉ ନେଇ ଜାଣୁଥାଇ ସେ, ବାକି ସେ ଛେଲ୍ର ସାଙ୍ଗେ ବି ଟିକେ ଇଏ ଥିଲା। ପରିସ୍ଥିତି ବି ହେନ୍ତା, ଚରାବାର୍ ଲୋକ୍ ନାଇଁନ। ଫେର୍ ଖରା ଦିନ ଆସିଗଲା, ଚରାଚୁରି ନାଇଁ ମିଲେ, ବିହାଘର୍ ଅଛେ। ତ ବିକବାକେ ପଡ଼ଲା, ପରିସ୍ଥିତି ହେନ୍ତା, କଷ୍ଟ ଲାଗୁଛେ ମତେ ଟିକେ। ଆଉ କାଁ କରିହେବା?